ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମର ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ କ୍ରିସ୍ପି ବନ୍ଧାକୋବି କଟଲେଟ୍‌ର ରେସିପି। ଆପଣମାନେ ଭିଡ଼ିଓକେ ଫୁଲ୍ ୱାଚ୍ କରୁନ୍ ଆଉ ନିହାତି ଭାବରେ ଇ ପ୍ରୋସେସ୍‌ରେ ଥରେ ଟ୍ରାଏ କରୁନ୍ ଆଉ ଗରମ ଗରମ ଆପଣମାନେ ସର୍ଭ କରୁନ୍, ବହୁତ ହି ବଢ଼ିଆ ଲାଗ୍‌ବା ଖାଇବାର୍ ଲାଗି। ଆଜିର ଇ ରେସିପି ଆପଣମାନକେ ପସନ୍ଦ ଆଇଲେ ଲାଇକ୍, ସେୟାର, କମେଣ୍ଟ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ଚ୍ୟାନେଲରେ ନୂଆ ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର୍ ଲାଗି ବି ବିଲକୁଲ ନାଇଁ ଭୁଲବେ। ତ ଚାଲୁନ୍, ଡେରି ନାଇଁ କରିକି ଆଜିର ରେସିପି ଆରମ୍ଭ କର୍ମା। ତ ଇନେ ମୁଇଁ କାଣା ୟୁଜ୍ କରିଛେଁ, ଆପଣମାନକେ ଫାର୍ଷ୍ଟ ମୁଇଁ ଦେଖେଇ ଦଉଛେଁ। ଦେଖିପାରୁଥିବେ, ବନ୍ଧାକୋବିକେ ମୁଇଁ ଭଲ୍ କରି ଧୁଇ ଦେଇଥିଲି। ଧୁଇ ସାରିଲା ପରେ ମୁଇଁ ଏନ୍ତା କାଟିକି ନେଇକି ଆସିଛେଁ। ଆପଣମାନକେ ମୁଇଁ ଇନେ ଦେଖେଇ ଦଉଛେଁ। ଏନ୍ତା ଟିକେ ବଡ଼ ବଡ଼ ପିସେସ୍‌ରେ କାଟିକି ନେବେ, ପୁରା ଚୁନା କରିକି ବିଲକୁଲ ବି ନାଇଁ କାଟବେ। ଆଉ ଆଜିର ଏଇ ବନ୍ଧାକୋବି କଟଲେଟ୍ ବହୁତ ହି କ୍ରିସ୍ପି ଆଉ ବହୁତ ହି ଚଟପଟା ରେଡି ହେବା। ତ ଦେଖିପାରୁଥିବେ, ଇ ସାଇଜ୍‌ରେ ମୁଇଁ ଏନ୍ତା ବନ୍ଧାକୋବିକେ ଟିକେ ବଡ଼ ବଡ଼ ସାଇଜ୍‌ରେ କାଟିକି ନେଇଯାଇଛେଁ। ତ ଚାଲୁନ୍, ବନ୍ଧାକୋବି କଟା ରେଡି ହେଇଯାଇଛେ, ଇତାକେ ମୁଇଁ ସାଇଡ୍ କରିକି ରଖି ଦଉଛେଁ। ବନ୍ଧାକୋବି କଟଲେଟ୍‌ରେ ଆମେ ଆଉ କାଣା ୟୁଜ୍ କର୍ମା, ମୁଇଁ ଆପଣମାନକେ ଦେଖେଇ ଦଉଛେଁ। ପିଆଜ ନେଇଯାଇଛେଁ ଦୁଇଟା ମିଡିୟମ୍ ସାଇଜ୍‌ର, ଆଉ ବହୁତ ଭଲ ଭାବରେ ଏନ୍ତା ସ୍ଲାଇସ୍‌ରେ ମୁଇଁ କାଟିକି ନେଇଛେଁ। ତାର୍ ସାଙ୍ଗେ ଇନେ ନେଇଯାଇଛେଁ ଧନିଆ ପତର କାଟିକି, ଆଉ ଭଲ ଭାବରେ ମୁଇଁ ଧୁଇ ଦେଇଥିଲି, ଧୁଇ ସାରିକି କାଟିକି ନେ ଆପଣମାନକେ ଦେଖଉଛେଁ। ଆଉ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଅଦା ରସୁଣକେ ମୁଇଁ ଗ୍ରେଟ୍ କରିକି ନେଇଯାଇଛେଁ, ଗୋଟେ ଗୋଟେ ଚାମଚ ପାଖାପାଖି। ତାର୍ ସାଙ୍ଗେ ଇନେ କଞ୍ଚା ଲଙ୍କାକେ ବି ଏନ୍ତା ଛୋଟ ଛୋଟ ପିସେସ୍‌ରେ କାଟିକି ୟୁଜ୍ କରୁଛେଁ। ଆଉ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଗାଜର ନେଇଯାଇଛେଁ। ଗାଜରକେ ବି ବହୁତ ଭଲ ଭାବରେ ଧୁଇ ଦେଇଥିଲି। ଧୁଇ ସାରିଲା ପରେ ମୁଇଁ ଗ୍ରେଟର ସାହାଯ୍ୟରେ ବଡ଼ ସାଇଡ୍‌ରେ ମୁଇଁ ଏନ୍ତା ଗ୍ରେଟ୍ କରିକି ୟୁଜ୍ କରିଛେଁ। ତ ଚାଲୁନ୍, ସବୁ ପନିପରିବା କଟା ରେଡି ହେଇଯାଇଛେ, ସବୁକେ ମୁଇଁ ସାଇଡ୍ କରିକି ରଖି ଦଉଛେଁ। ଏବେ ଯିମା ନେକ୍ସଟ ପ୍ରୋସେସ୍‌କେ। ସବୁ ପରିବା କଟା ରେଡି ହେଇଯାଇଛେ, ମୁଇଁ ସାଇଡ୍ କରିକି ରଖିଦେଇଛେଁ। ଆଉ ଇନେ ଗୋଟେ ମିକ୍ସିଂ ବାଉଲ୍ ନେଇଯାଇଛେଁ। ତ ଚାଲୁନ୍, ସବୁ ପନିପରିବା ଇନେ ଆମେ ବାଉଲ୍‌ରେ ଆଡ଼୍ କରିଦେମା। ତ ଇନେ ବନ୍ଧାକୋବି ମୁଇଁ ଆଡ଼୍ କରିଦଉଛେଁ। ବନ୍ଧାକୋବି ଆଡ଼୍ କରି ସାରିଲା ପରେ ବାକି ଜିନିଷ୍ ବି ସବୁ ଇନେ ଆଡ଼୍ କରିଦେମା। ତ ଦେଖିପାରୁଥିବେ, ସବୁ ପନିପରିବା ମୁଇଁ ଆଡ଼୍ କରିଦେଇଛେଁ। ଆପଣମାନେ ଚାହିଁଲେ ଇନେ ଆଡ଼୍ କରିପାରବେ କ୍ୟାପ୍ସିକମ୍ ବି ଛୋଟ ଛୋଟ ପିସେସ୍‌ରେ କାଟିକି। ସବୁ ପରିବା ସବୁ ଆଡ଼୍ କରି ସାରିଲା ପରେ ଏବେ ଆମେ ଇନେ ବାକି ଜିନିଷ୍ ସବୁ ଆଡ଼୍ କରିଦେମା। ତ ଇନେ ମୁଇଁ ସ୍ୱାଦ ଅନୁସାରେ ନୁନ୍ ଆଡ଼୍ କରିଦଉଛେଁ। ନୁନ୍ ଦେଇ ସାରିଲା ପରେ ଆମେ ଇନେ ଇ ପଏଣ୍ଟରେ ଆଜୱାଇନ୍ ବି ଆଡ଼୍ କରିଦେମା। ଇନେ 1/4 ଟିସ୍ପୁନ୍ ଆଜୱାଇନ୍ ନେଇଯାଇଛେଁ, ଆଉ ଏନ୍ତା ହାତ ସାହାଯ୍ୟରେ ଆମେ ଭଲ୍ କରି ଘଷିକି ୟୁଜ୍ କର୍ମା। ତ ଦେଖିପାରୁଥିବେ, ଇନେ ଆଜୱାଇନ୍ ବି ମୁଇଁ ଆଡ଼୍ କରିଦେଇଛେଁ। ତ ଚାଲୁନ୍, ଇ ପଏଣ୍ଟରେ ମୁଇଁ ଆଡ଼୍ କରିଦଉଛେଁ କଲର୍ ଲାଗି କଶ୍ମୀରୀ ରେଡ୍ ଚିଲି ପାଉଡର, ଗୋଟେ ଛୋଟ ଚାମଚରେ ଭର୍ତ୍ତି କରିକି ମୁଇଁ ଆଡ଼୍ କରିଦଉଛେଁ। ତ ଚାଲୁନ୍, ଇ ପଏଣ୍ଟରେ ମୁଇଁ ଆଡ଼୍ କରିଦଉଛେଁ ଗୋଟେ ଚାମଚ ପାଖାପାଖି ବଡ଼ ଚାମଚରେ ଚିଙ୍ଗ୍ସ ମସଲା ନେଇଯାଇଛେଁ। ଆପଣମାନେ ବି ଯଦି ଆଭେଲେବଲ୍ ଅଛେ ତାହେଲେ ଚିଙ୍ଗ୍ସ ମସଲା ଆପଣମାନେ ଆଡ଼୍ କରୁନ୍। ପକୋଡ଼ାରେ ବହୁତ ହି ଟେଷ୍ଟି, ବହୁତ ହି ବଢ଼ିଆ ଲାଗ୍‌ବା ଖାଇବାର୍ ଲାଗି। ଆଉ ଯଦି ଆଭେଲେବଲ୍ ନାଇଁ ଥାଏ ତାହେଲେ ଆପଣମାନେ ମ୍ୟାଗି ମସଲା ବି ଆଡ଼୍ କରିପାରବେ ଗୋଟେ ଚାମଚ ପାଖାପାଖି। ତ ଚାଲୁନ୍, ଏବେ ଆମେ ହାତ ସାହାଯ୍ୟରେ ପୁରା ବହୁତ ଭଲ ଭାବରେ ମିଶେଇ ଦେମା। ଆଉ ବିଲକୁଲ ବି ଇନେ ମୁଇଁ ପାନି ୟୁଜ୍ ନାଇଁ କରବାର୍, ଦରକାର ପଡ଼ଲେ ଆମେ ପରେ ୟୁଜ୍ କର୍ମା। ତ ଦେଖିପାରୁଥିବେ, ଇନେ ବହୁତ ଭଲ ଭାବରେ ମିଶେଇ ଦେଇଛେଁ। ତ ଚାଲୁନ୍, ଏବେ ମୁଇଁ ଇନେ ଆଡ଼୍ କରିଦଉଛେଁ କର୍ଣ୍ଣଫ୍ଲୋର୍ ନେଇଯାଇଛେଁ ବଡ଼ ଚାମଚରେ 2 ଚାମଚ ପାଖାପାଖି। ଦେଖିପାରୁଥିବେ ଆପଣମାନେ, ବନ୍ଧାକୋବିକୁ ଦେଖିକି ଆପଣମାନେ ଏସବୁ ଆଡ଼୍ କରିପାରବେ। କର୍ଣ୍ଣଫ୍ଲୋର୍ ଆଡ଼୍ କରି ସାରିଲା ପରେ ଏବେ ଆମେ ଇ ପଏଣ୍ଟରେ ଆଡ଼୍ କରିଦେମା ମଇଦା। ମଇଦା ବି ସେଇ ସେମ୍ ଚାମଚରେ ମୁଇଁ ନେଇଯାଇଛେଁ 2 ଚାମଚ ବଡ଼ ଚାମଚରେ। ମଇଦା ଆଡ଼୍ କରି ସାରିଲା ପରେ ଏବେ ଆମେ ହାତ ସାହାଯ୍ୟରେ ଫାର୍ଷ୍ଟ ଭଲ୍ କରି ମିଶେଇ ଦେମା। ଯଦି ଦରକାର ପଡ଼ଲେ ଆମେ ପାଣି ପରେ ୟୁଜ୍ କର୍ମା। ତ ଦେଖିପାରୁଥିବେ, ଇନେ ବହୁତ ଭଲ ଭାବରେ ମିଶେଇ ଦେଇଛେଁ। ସବୁ ଜିନିଷକେ ବହୁତ ଭଲ ଭାବରେ ମୁଇଁ ମିଶେଇ ଦେଇଛେଁ, ଆଉ ଇନେ ପାଏନ୍ ବି ବିଲକୁଲ ବି ଦରକାର ନାଇଁ ପଡ଼ଲା, ଦେଖିପାରୁଥିବେ ଆପଣମାନେ। ଆଉ ଯଦି ଆପଣମାନଙ୍କୁ ପାଏନ୍ ଟିକେ ଦରକାର ପଡ଼ୁଛେ, ତାହେଲେ ଆପଣମାନେ ପାଏନ୍ ୟୁଜ୍ କରିପାରବେ। ଆଉ ଇନେ ଦେଖିପାରୁଥିବେ ଆପଣମାନେ, ପୁରା ପରଫେକ୍ଟ ପକୋଡ଼ା ଲାଗି ରେଡି ହେଇଯାଇଛେ, ଆଉ ବହୁତ ବଢ଼ିଆ ସେପ୍ ବି ହେଇଯାଉଛେ, ଦେଖିପାରୁଥିବେ। ତ ଚାଲୁନ୍, ଏବେ ମୁଇଁ ଏଟାକେ ସାଇଡ୍ କରିକି ରଖି ଦଉଛେ 15 ମିନିଟ୍ ପାଖାପାଖି କଭର କରିକି। 15 ମିନିଟ୍ ପାଖାପାଖି ହେଇଯାଇଛେ, କଭର ଖୋଲିକି ମୁଇଁ ଆପଣମାନକେ ଇନେ ଦେଖେଇ ଦଉଛେ, ବହୁତ ଭଲ ଭାବରେ ସେଟ୍ ହେଇଯାଇଛେ। ତ ଚାଲୁନ୍, ଏବେ ଆମେ ଗ୍ୟାସ୍ ସାଇଡ୍‌କେ ଯିମା। ଆଉ ଇନେ ମୁଇଁ ଆଗରୁ ତେଲ କଢ଼େଇ ଗରମ ହେବା ଲାଗି ରଖିଦେଇଥିଲି ମିଡିୟମ୍ ଫ୍ଲେମ୍‌ରେ। ତେଲ କଢ଼େଇ ହାଲକାରେ ଗରମ ହେଇଯାଇଛେ। ତ ଚାଲୁନ୍, ଏବେ ଆମେ ପକୋଡ଼ା ବନାବାର ପ୍ରୋସେସ୍‌କେ ଆରମ୍ଭ କର୍ମା। ତ ଇନେ ଦେଖେଇ ଦଉଛେ ମୁଇଁ ଆପଣମାନକେ, କେୟାରଫୁଲି ଆମେ ଏନ୍ତା ସେପ୍ ଦେଇଦେମା ଆଉ ଡିପ୍ କର୍ମା। ଆପଣମାନଙ୍କର ମନପସନ୍ଦ ହିସାବରେ ଛୋଟ ବଡ଼ ସାଇଜ୍‌ରେ ଆପଣମାନେ କଟଲେଟ୍ ରେଡି କରିପାରବେ। ତ ଇନେ ଦେଖିପାରୁଥିବେ, ଏନ୍ତା କେୟାରଫୁଲି ଆମେ ଡିପ୍ କରିଦେମା ସବୁ ପକୋଡ଼ା ସବୁ। ଆଉ ଓଲଟା ପୁଲଟା କରିକି ଆମେ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ଫ୍ରାଏ କରିଦେମା। ତ ଇନେ ଦେଖିପାରୁଥିବେ, ବହୁତ ଭଲ ଭାବରେ ଫ୍ରାଏ ହେଇଯାଇଛେ। ତ ଚାଲୁନ୍, ଉଲ୍ଟା ପୁଲ୍ଟା କରିକି ମୁଇଁ ଭଲ୍ କରି ଫ୍ରାଏ କରିଦେଇଛେ। ରେଡି ହେଇଯାଇଛେ ଗୋଟେ ବ୍ୟାଚ୍, ଆଉ ବହୁତ ହି କ୍ରିସ୍ପି, ବହୁତ ହି ବଢ଼ିଆ ରେଡି ହେଇଛେ, ଦେଖିପାରୁଥିବେ ଆପଣମାନେ। ସେମ୍ ପ୍ରୋସେସରେ ଆମେ ସବୁ ବନ୍ଧାକୋବି କଟଲେଟ୍ ରେଡି କରିଦେମା। ସବୁ ବନ୍ଧାକୋବି କଟଲେଟ୍ ମୁଇଁ ରେଡି କରିଦେଇଛେଁ। ଇନ ମୁଇଁ ପ୍ଲେଟ୍‌ରେ ଆପଣମାନକେ ଦେଖେଇ ଦଉଛେଁ, ବହୁତ ହି କ୍ରିସ୍ପି ଟେଷ୍ଟି ରେଡି ହେଇଯାଇଛେ ଗରମ ଗରମ ବନ୍ଧାକୋବିର ପକୋଡ଼ା। ଦେଖିପାରୁଥିବେ ଆପଣମାନେ। ତ ଚାଲୁନ୍, ଆହୁରି ମୁଇଁ ଟେଷ୍ଟ ବଢ଼ାବାର ଲାଗି ଇନେ ଆଡ଼୍ କରିଦଉଛେଁ ଚାଟ୍ ମସଲା। ଚାଟ୍ ମସଲା ଏନ୍ତା ଟିକେ ମୁଇଁ ସ୍ପ୍ରିଙ୍କଲ୍ କରିଦଉଛେଁ, ବହୁତ ହି ଚଟପଟା ଲାଗ୍ବା ଖାଇବାର୍ ଲାଗି। ଫାଇନାଲି ସର୍ଭ କରିକି ଆପଣମାନକେ ମୁଇଁ ଦେଖେଇ ଦଉଛେଁ। ଆଉ ଇନେ ଦେଖିପାରୁଥିବେ, ଏନ୍ତା ଗୁଟେ ପ୍ଲେଟ୍‌ରେ ମୁଇଁ ସବୁ ବନ୍ଧାକୋବି କଟଲେଟ୍‌କେ ରଖିଦେଇଛେଁ। ତାର୍ ସାଙ୍ଗେ ମୁଇଁ ଇନେ ୟୁଜ୍ କରବି ଟମାଟୋ କେଚପ୍, ଗ୍ରୀନ୍ ଚଟନି ବି ନେଇଯାଇଛେଁ। ଆପଣମାନେ ବି ମାୟୋନିଜ୍ ସାଙ୍ଗେ ବି ଟ୍ରାଏ କରୁନ୍, ବହୁତ ହି ଖାଇବାର୍ ଲାଗି ବଢ଼ିଆ ଲାଗ୍ବା, ଚଟପଟା ଲାଗ୍ବା। ଆଶା କରୁଛେଁ ଏ ରେସିପି ଆପଣମାନଙ୍କୁ ନିହାତି ଭାବରେ ପସନ୍ଦ ଆଇଥିବା। ଟିକେ ବି ରେସିପି ପସନ୍ଦ ଆସିଥିଲେ ଲାଇକ୍, ସେୟାର, କମେଣ୍ଟ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ଚ୍ୟାନେଲରେ ନୂଆ ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର୍ ଲାଗି ବି ବିଲକୁଲ ନାଇଁ ଭୁଲବେ। ତ ଚାଲୁନ୍, ମୁଇଁ ରହୁଛେଁ। ଫିର୍ ଏନ୍ତା ନୂଆ ଟେଷ୍ଟି ଚଟପଟା ରେସିପି ନେଇକି ଆପଣମାନଙ୍କର ସଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.